ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଫେର୍ ଷ୍ଟାର୍ଟ କରିଛେଁ। ଆଜି ଫେର୍ ବାବୁ ଲାଗି ବ୍ରେକଫାଷ୍ଟ ପହେଲା ବନାମା। ଗଧା ପଧା ସବୁ ସାରିଛେଁ, ପୂଜା ପାଠ ବି ଜଷ୍ଟ ସରଲା। ବର୍ଷା ତ ହଉଛେ, କେନ୍ତା କରବା ଆଜି? ବାକି ଦେଖୁଁ, ବ୍ରେକଫାଷ୍ଟ ଫେର୍ ବନାଉଁ ତାର୍ ଲାଗି। ପୂଜା କରା ସରଲାନ। ରେଡ଼ି ହ, ବର୍ଷା ଛାଡ଼ଲାନ ଯେ। କେନ୍ଟା ଛାଡ଼ିଛେ? ଦେଖ, ଦେଖ। ମୁଇଁ ନି କାଟେ ହଟସ୍ପଟ। ଦେଖୁନ୍ କେତେ ବର୍ଷା ହଉଛେ। ବାକି ମେଲା ମେଲା କଲାନ, ଆର୍ ଛନେ ତକ୍ ଛାଡ଼ି ଯିବା, ସ୍କୁଲ ତ ଯାଇ ପାରବା ଯେ। ସ୍କୁଲ ଯାଇ ପାରବୁ। ଉପମା ବନାବାର୍ ଲାଗି ଟମାଟୋ ଆଉ ଭୃସଙ୍ଗା ପତର୍ ରଖିଛେଁ, କଞ୍ଚା ମିର୍ଚା ନିନ। ଆଉ ଇଆଡ଼େ ଆଜ୍ ଇଟା ଫିର୍ ଶ୍ରାବଣ ଚାଲିଛେ, ଆମେ କିଛି ଅଲଗା ଜିନିଷ୍ ୟୁଜ୍ ନି କରୁଁ, ତୁନ୍ ଶାଗ୍ ବି କିଛି ନି, ତ ଖାଲି ଟମାଟୋ ଦେଇକରି ବନାମି ଚୁଡ଼ା ଉପମା। ହଲ୍ଦି, ନମକ୍ ଆଉ କିଛି ମିର୍ଚା ଗୁଣ୍ଡ ଦେଇଦେମି। ଚୁଡ଼ା ଦେଇଦେନି, ଚୁଡ଼ା ବନି ବି ଗଲା। ଚୁଡ଼ା ବନାବା ବେଲେ ଜଲ୍ଦି ହେସି ନା ଏନ୍ତା। ଆର୍ ଇହାଛେନ୍ ଦେଖୁନ୍, ସାଙ୍ଗେ ସାଙ୍ଗ ମେଲା କରିଦେଲା ପାଗ୍। ଚୁଡ଼ା ଦେଇଦେନି, ଚୁଡ଼ା ବନି ବି ଗଲା। ଚୁଡ଼ା ବନାବା ବେଲେ ଜଲ୍ଦି ହେସି ନା ଏନ୍ତା। ଆର୍ ଆମର୍ ବାବୁ ଖାଇବାର୍ ଲାଗି ରେଡ଼ି, ଉଡ଼ିଦେଲା। କାଣା ଚାଲିଛେ? ବାବୁର ବ୍ରେକଫାଷ୍ଟ। ବାବୁର ଫେମସ୍ ଡାୟଲଗ୍, "କାଣା କରୁଛ?" କାଣା ଚାଲିଛେ ଯେ, କାଣା କରୁଛ? ଫାଷ୍ଟ ଚୁଡ଼ା ଉପମା, ରୁଟି ପଟେ ଅଗଲିଛେ ଆଉ ଚାହା। ଫାଷ୍ଟ ଚୁଡ଼ା ଉପମା, ରୁଟି ପଟେ ଅଗଲିଛେ ଆଉ ଚାହା। ଫୋନ୍ର ଚାର୍ଜ ସରିଗଲା ଯେ ମୁଇଁ ତା ସ୍କୁଲ ଯିବାର ନି ଉଠେଇବାରେ। ଆଉ ଏବେକା ଖାନା ବ୍ରେକଫାଷ୍ଟ, ତାପରେ ରନ୍ଧା ବଢ଼ା କଥା ଚିନ୍ତା କର୍ମା। ମାନେ ଲଞ୍ଚର ତିଆରି ଷ୍ଟାର୍ଟ କରିଦେଲିନ। ଆଉ ପହଲା ଦହି ବୁନ୍ଦି, ସରି, ଦହି ବାଇଗଣ ବନଉଛେଁ। ତ ଇଆଡ଼େ ବାଇଗଣକେ ଭାଜୁଛେଁ, ଛାନୁଛେଁ, ଆର୍ ଇଆଡ଼େ ତେଲ୍ ବସେଇନା, ଏଥିରେ ପଞ୍ଚ ଫୁଟନ୍ ଆଉ ଅଦା ଆଉ କଞ୍ଚା ମିର୍ଚା କରି ଚୁପି ଦେଇଛେଁ ଏଇଟା। ଆଉ ଅଦା ବି ଟିକେ ଦେଇଦେନି, ଭାଜି ହେଇଗଲା। ଟିକେ ଦେଇଦେମି। ଏଥିରେ ପାଏନ୍ ଦେଇଦେନିନ, ଆରୁ ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ବି ଦେଇଦେନିନ। ଏଇଟା ବାଇଗଣ ଭାଜି ହେଲେ ଏଇଟା ପକେଇଦେମା ଇଆଡ଼େ। ବାଇଗଣ ଟିକେ ଭାଜି ହେଲେ ଖାଲି। ପାନି ଡବକି ଗଲାନ, ଏଥିରେ ଭାଇଲା ବାଇଗଣକେ ପକେଇଦମା। ତାପରେ ଟିକେ ସିଝି, ଏବେ ଦହି ଦେଇଦମା। ବାପରେ, ଗ୍ୟାସ୍ ବନ୍ଦ କରିଦେଲେ ଯେ ସାଙ୍ଗେ ସାଙ୍ଗେ, ନାଇଁ ତ ଛିଡ଼ି ଯିବା। କଡ଼େଇ ରାନ୍ଧବାର୍ ଲାଗି ଏଇଟା ବେସର ଭାଜି ଦେଲିନ, ହଳଦୀ ଟିକେ, ନୁନ୍ ଟିକେ ଦେଇକରି। ତେଲ୍ ଟିକେ ଜହ ପଡ଼ିଗଲା। ତମେ 1 ବଜେ କେନ୍ତା ପଲେଇ ଆଇଲ? 1 ନାଇଁ, 2:30 ବାଜିଲାନ। ଆର୍ ଟିକେ ଆଗକେ ଆସ, ଆର୍ ଟିକେ ଆଗକେ ଆସ। ହାଫ୍ ଡେ କରିଥିଲେ, ବାକି ଜଣେକର ହ୍ୱାଟ୍ସଆପ୍ ନି ନ। ଆର୍ ଟିକେ ଆଗକେ, ଆର୍ ଟିକେ। ଗ୍ରୁପରେ ନି ନ ଜଣେକର, ଆଉ ଜଣେକର ହ୍ୱାଟ୍ସଆପ୍ କାଁ ହେଇଯାଇଛେ, ଆଉ 3 ନମ୍ବରଟା ସେ ଜଏନ୍ ନି ହୁଏ କହୁଛେ। କେନ୍ତା ଜାନମା ବାବୁ? କେନ୍ତା କରି ଜାନମା ବୋଲେ, ତମେ ନି ଜାନି, ତମେ ଗ୍ରୁପରେ ନି ନ ବୋଲି ଜଏନ୍ କରାଟା କି ନି, କେଭନୁ ଜାନଛ? ତୁଇ କାଁ କରସୁ ଯେ ତୋର ହ୍ୱାଟ୍ସଆପ୍ ବ୍ଲକ୍ କରିଦେସି? ତୁଇ ଇଲିଗାଲ କାମ କରୁଥିବୁ ନା? ହଁ। ଚୋର କାମ। ମୁଇଁ କେତେ ବରଷର ମା? ତୁ କେତେ ବରଷ? 14 ବରଷ। 14 ବରଷରୁ ମୁଇଁ ଡ୍ରଗ୍ସ ଡିଲିଂ କରସି। ମର୍ଡର କରାସି, ଆସାସିନେସନ କରାସି ଲୋକମାନଙ୍କର। ବୋଇଲେ କାଣା କରେ? ଓଡ଼ିଆରେ କହ। ସୁପାରୀ ଦେସି, ଆସାସିନେସନ ବୋଇଲେ। ମାରି ଦେସି ଲୋକମାନକେ ମୁଇଁ, କାଁ କଲ୍ କରସି ତାକେ, କହିଦେସି ହେଟାକେ ମାରି ଦେ। ହେନ୍ତା କାମ କରସି ମୁଇଁ। ହେଲା, କାଁ କରବ କେଁ? ସିଆଡ଼ି। ସିଆଇଡି ଗଲାନ ହେଟା 20 ବରଷ ଆଗରୁ କି କେତେ ବରଷ ଆଗରୁ ହେଟା ଖତମ। ମାନେ ଡିନର ଟାଇମ୍ ହେଇଗଲା, ତ ଭଲ୍ ନାଇଁ ଲାଗ୍ବା ତାହାକୁ ଯେ ଉପରେ ହିଁ ପଟେ ବାଗିରି ଖାଇଦେଲେ। ଆର୍ ଇଆଡ଼େ ମନୁ ମହାରାଜ ଖାଉଛନ୍। ମହାରାଜ ମନୁ କହେବ। ମହାରାଜ ମନୁ ଖାଉଛନ୍। ତ ଆଜିର ବ୍ଲଗ୍ କେ ଏଣ୍ଡ କରୁଛୁଁ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ବାଏ।